ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ବହୁତ ଭଲସେ ଥିବେ ସଭେ ଯାକର। ଆମେ ବି ସମସ୍ତେ ଇନ ଭଲ୍ ଅଛୁ ଫ୍ରେଣ୍ଡସ୍। ଆଉ ଇଟା ରହିଗଲା ଛାଡ଼ଖାଇ ଦିନର ଭିଡ଼ିଓ, ଯେନ୍ଟା ଅଧା ଆପଣମାନଙ୍କର ସାଙ୍ଗେ କାଲି ସେୟାର କରିଛେ। ଯେନ୍ ମାନେ ନାଇଁ ଦେଖି ଛାଡ଼ଖାଇ ଦିନର ଭିଡ଼ିଓ, ଯାଇକିନା ପହେଲା ପାର୍ଟ ଦେଖି ପକାବେ। ଇଟା ହେଲା 2 ନମ୍ବର ପାର୍ଟ। ଆଉ ଇଟା ଟାଇମ୍ ହେଇଗଲାନ ସନ୍ଧ୍ୟା ଟାଇମ୍। ଇହାଦେ ସନ୍ଧ୍ୟାରେ ଇଟା ନାଇକେଁ ବିଛି ଘରେ ଯିବାର୍ ଲାଗି ବାହାରଲିନ। ତ ଇଟା ମା, ମୁଇଁ, ବାପା କରିକରି ସଭେ ମିଶିକରି ତାହାକୁ ନେଇ ଛାଡୁଛୁଁ। କାଁ କର୍ମା ଫ୍ରେଣ୍ଡ, ସେନର୍ ଭଏସ୍‌ଟା ଦେମି ବୋଲି ଭାବୁଥିଲି ଯେ, ଏଇଟା ଚାଲିଛେ ନୂଆଖାଇ ଟାଇମ୍, ଗଣେଶ ପୂଜା ଟାଇମ୍। ତ ଆମର୍ ପଡ଼ାରେ ତ ଦୁଇଟା ତିନିଟା ଗଣେଶ ପୂଜା ହଉଛେ। ତ ସେମାନେ ଲଗେଇଛନ୍ ବୁପରେ ତାକର୍ ଡିଜେ ଫିଜେ ଲଗେଇଛନ୍, ତ ସେନର୍ ମ୍ୟୁଜିକ୍ ପଲେଇ ଆଉଛେ ମୋର୍ ଭିଡ଼ିଓକେ। ତ ବାଧ୍ୟ ହେଇ ମତେ ସେନର୍ ଭଏସ୍‌କେ ମ୍ୟୁଟ୍ କରି କରି ପଛେ ଫେର୍ ଭଏସ୍ ଓଭର୍ କରବାର୍ କେ ପଡ଼ଲା। ତ ଏଇଟା ତାହାକୁ ଛାଡ଼ି ଆସିଛୁ ଆମର୍ ଛକ୍‌କେ ବୋଲୁନ୍ ତ, ଯେନ ଗାଡ଼ି ରଖା ରଖି, ଆମର୍ ବାଟ୍‌କେ ଯିବାର୍ କେ ଗାଡ଼ି କିନି ସୁବିଧା ନାଇନ। ଆଗରୁ ଥିଲା, ବଢ଼ିଆ ସୁବିଧା ଥିଲା, ପୁରା ମେନ୍ ରୋଡ୍ ନୁ ଘର୍ ତାକର୍ ଦିଶି ଯାଉଥିଲା। ଲେକିନ୍ ଯେତେବେଲେ ଆମେ ଛୋଟ୍ ଛୋଟ୍ ଥିଲୁ ବୋଲୁନ୍ ତ, ଲେକିନ୍ ଇହାଦେ ଧୀରେ ଧୀରେ କରି ସବୁ ଜାଗା ମାନେ ତ ଘର୍ ଦୁଆର୍ ବନା ଚାଲିଗଲାନ। ତ ସେଥିର୍ଲାଗି ପୁରା ଆମର୍ ଘର୍ ସାମ୍ନାନେ ପୁରା ସବୁ ଫାଲେ ଘର୍ ବନାବନି ହେଇଗଲାନ ଯେ କିନି ଫୋର୍ ହ୍ୱିଲର୍ ଯିବାର୍ କେ ଆମର୍ ଘର୍ ବାଟ୍‌କେ ସୁବିଧା ନାଇଁ। ହଁ, ଅଛେ, ଗୁଟେ ରାସ୍ତା ଅଛେ, ଯେନ୍ଟା କି ଆମର୍ ଆଜ୍ଞା ବରାତ୍ ନେଇକିନା ଯାଇଥିଲେ ସେ ରାସ୍ତାରେ, ମାନେ ପହେଲାନ ସେ ଯେନ୍ତା ଯାଇଥିଲେ, ତାହେଲେ ସୁଦାମ ଯେତେବେଲେ ବରାତ୍ ନେଇକରି ଆସ୍ଲେ କିନି, ସେ ଚାଲି ଚାଲି ଆସ୍ଲେନ ଏକା ବରାତ୍, ମାନେ ଗଲିକେ ଆମର୍ ଗାଡ଼ିଟା ତାକର୍ ନାଇଁ ଢୁକେଇନ। କିନ୍ତୁ ଆଜ୍ଞା ଯେତେବେଲେ ବରାତ୍ ନେଇକରି ଆଇଲେ କିନି, ହେନ୍ତା ପଟା ପୁଟି ପକେଇକରି ସେ ବୋଇଲେ କି ନାଇଁ, ମୁଇଁ ପୁରା ଗାଡ଼ି ଧରିକିନା ଯିମି ପାଖ୍‌କେ ବୋଲିକିନା କହେଲେ। ତ ପଟା ପୁଟି ପକେଇକରି ବହୁତ ମୁସ୍କିଲରେ ତାହାକୁ ମାନେ ବରାତି ଗାଡ଼ିଟାକ ଘରକେ ଅନା ହେଇଥିଲା। ତ ସେ ରାସ୍ତା ଗୁଟେ ନ ଅଛେ। ଲେକିନ୍ ଇହାଦେ ସେଟା ବ୍ରିଜ୍ ହେଇଗଲାନ ବୋଲୁନ୍ ତ, ଆଘ ବ୍ରିଜ୍ ନାଇଁ ଥାଇ, ଏବେ ସେଟା ପୁରା ବ୍ରିଜ୍ ବନିଗଲାନ। ତ ସିଆଡ଼ୁ ଆସ୍ଲେ ଫୋର୍ ହ୍ୱିଲର୍ ଆଇବାର୍ ସୁବିଧା ହେସି। ତ ଛାଡ଼ୁନ୍ ସେ କଥାବାର୍ତ୍ତା। ତ ଏଇଟା ଛାଡ଼ି ଆସିଛୁଁ ବିଚି ଘରକେ। ବିଚି ଘରକେ ଆସ୍ଲା କି ଓମ୍‌ର ଯିବାର ବିଲକୁଲ ବି ଇଚ୍ଛା ନାଇଁ ଥାଇ, କାରଣ ଅଙ୍କିତ ଆରୁ ପ୍ରିୟାଂଶୁ କରି ଘରେ ଥିଲେ, ତ ତାକର୍ ସାଙ୍ଗେ ତିନି ଛୁଆ ମିଶିଗଲେ ତ ବହୁତ ସୁନ୍ଦର ଖେଲାକୁଦା ତାକର୍ ଚାଲସି। ତ ସେମାନେ ହେଟା ଖେଲବାର୍ ଲାଗି ପୁରା ବରା ହେଇଯାଉଥିଲେ। ତ ତାହାକୁ ଫିର୍ ବି ଯେହେତୁ ବିଚି ଘର ଘରକେ ଗେଷ୍ଟ ହେଇଥିଲେ, ତାର୍ ନନ୍ଦ, ତାର୍ ନନ୍ଦର ଜେଠାନ୍ ହେନ୍ତା କରି କରି ବହୁତ ଆସିଥିଲେ ତାକର୍ ଘରକେ ଗେଷ୍ଟ। ତ ଘଡ଼େକର୍ ଲାଗି ହେଟା ଟାଇମ୍ କାଢ଼ି କରି ଆସିଥିଲା ହେଟା। ତ ଯେନ୍ତା ଖାନା ପିନା ସରଲା କିନି, ବର୍ଷା ଟିକେ ଯେନ୍ତା କମିଗଲା କିନି, ଏଟା ସେମାନେ ମାଇ ପିଲା ତିନି ଲୋକ ବାହାରିଲେନ ତାକର୍ ଘରକେ ଯିବାର୍ ଲାଗି। ଆଉ ତାର୍ ପରେ ପରେ ଆମକୁ ବି ପଲେଇ ଆଇବାର୍ ଥିଲା, ଭାଉଜ ଘରକେ ବି ପଲାବାର୍ ଥିଲା। ଲେକିନ୍ କେଁ କର୍ମା, ମାନେ ବର୍ଷାର୍ ଲାଗି ବୋଲିକରି ଆଉ ଅନ୍ଧାର୍ ହେଇଯାଇଥିଲା ନ, ଟିକେ ଟିକେ ନାଇଁ ଦିଶୁଛେ କେଁ ଅନ୍ଧାର୍, ତ ସେଥିର୍ ଲାଗି ବୋଲିକରି ସେମାନେ କିନି ହେଟା ନାଇଁ ଗଲେନ ବରଗଡ଼ ବି କି ଆମେ ବି ବଲାଙ୍ଗୀର ନାଇଁ ଆସ୍ଲୁନ। ତାକର୍ ସାଙ୍ଗେ ମିଶିକରି ରାତି ଫେର୍ ମଜାକ୍ ମସ୍ତି କଲୁ। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡସ୍। ଗଲା ଉତାରୁ କିନି ରାତିରେ ଫିର୍ ଯାହା ହଉଛେ ମୁଇଁ ଆପଣମାନଙ୍କର ସାଙ୍ଗେ ଭିଡ଼ିଓରେ ସେୟାର କରୁଛେଁ। ପାନି। I, I, I. ଇଟା ବେଗନି ଦେଇନ ରେ ଇଟା। ଇଟା କାଟେ? କାଟେ, ତୋର ହେତାଟା। ଦେଖ ରେ। ଧରେଇ ଦେଲା। ଏଇଟା ଦେହରୁ ଫ୍ରେଣ୍ଡସ୍, ଆମର ଘରକେ ରାତିରେ ଆସିଥିଲେ, ଆମର ପାଖେ ରହେସନ୍ ଆଣ୍ଟି ଘରଟେ। ତ ସେ ଆଣ୍ଟି ହେଟା ଆସିଥିଲେ ମା'କେ ନୂଆଖାଇ ଜୁହାର କରି। ଆଉ ପ୍ରତ୍ୟେକ ବର୍ଷ ଆଏସନ୍ ସେମାନେ ନୂଆଖାଇ ଜୁହାର କରି, କିନ୍ତୁ କାଁ କର୍ମା, ନୂଆଖାଇ ଦିନ ତ ଆମେ ନି ଥାଇ ପଲେଇ ଯାଇଥିଲୁ। ବାପାକେ ଯେନ୍ ସମ୍ମାନିତ କରବାର୍ ଲାଗି ଡାକିଥିଲେ, ସେନ୍କେ ପଲେଇଥିଲୁ। ତ ସେମାନେ ହେଟା ନୂଆଖାଇ ଦିନ ଆଇଲେ ଆଉ ଫେର୍ ଫିରି ଗଲେ। ଆର୍ ଏଇଟା ଫେର୍ ନୂଆଖାଇ ଆର ଦିନ ଛାଡ଼ଖାଇ ଦିନ ରାତି ଆସିଥିଲେ ଜୁହାର ମୁଡ଼ିଆ କରି। ତ ସେଥିରେ ଭିଡ଼ିଓ ବି ଟିକେ ଆଣ୍ଟିଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଦେଇଛେ। ହେଇଗଲାନ ଫ୍ରେଣ୍ଡସ୍, ଆଉ ରାତିର ସନ୍ଧ୍ୟା ସୁନ୍ଧି ବି ମା ଘରେ ଦେଇ ଦୁଆ ସାରିଲେନ। ଲେକିନ୍ ମହାପ୍ରଭୁ ମାନେ ଏଇଟା ଶୋଇବାର୍କେ ବସଲେନ ଯେ ଏଇଟା ପୁଛା ହେଇଛେ ତଲ ବୋଲି କରି କିନି, ମେଲା ରଖା ହେଇଛେ ମହାପ୍ରଭୁ ଘରେ। ତ ଏଇଟା ମହାପ୍ରଭୁ ମାନଙ୍କୁ କେନ୍ତା ସୁନ୍ଦର ସୁନ୍ଦର କପଡ଼ା ଆନିକରି ମା ଘରେ ପିନ୍ଧେଇଛନ୍, ଦେଖେଇ ଦଉଛନ୍ ଦେଖୁନ୍। ବହୁତ ସୁନ୍ଦର ଦିଶୁଛନ୍ ମହାପ୍ରଭୁ ବୋଇଲେ କିନି ମୁଇଁ ଏଇଟା ଆପଣମାନଙ୍କୁ ଟିକେ ଦେଖେଇ ଦଉଛେ। ମୂର୍ତ୍ତି ମାନଙ୍କୁ ପିନ୍ଧା ହେଇଛେ, ଫଟୋରେ ବି ପିନ୍ଧେଇଛନ୍। ଏଟା ଦେଖୁନ୍, ମା ମଙ୍ଗଳା, ମା ଦୁର୍ଗାଙ୍କୁ କେନ୍ତା ସୁନ୍ଦର ଦିଶୁଛେ, ତାକର୍ ଡ୍ରେସ୍ ଯେନ୍ ପିନ୍ଧା ହେଇଛେ। ଚା ଦେବ ଟିକେ। ଭଲ୍ ଲାଗୁଛେ ନା? କେତେ ସୁନ୍ଦର ଦିଶୁଛନ୍। ସଜେଇ ଜାନବାର ଅଛେ, ହେ ନା? ଯେନ୍ତା ସୁନ୍ଦର କରି ଭଗବାନକୁ ସଜାବେ, ପୁରା ସେନ୍ତା ସୁନ୍ଦର ଦିଶସନ୍। ସାକ୍ଷାତ ଭଗବାନ ଠିଆ ହେଲା ବାଗି। କ୍ରିଷ୍ଟି ଇନ ବସିକିନା ତାତା ବୋଲି ପୂଜା କରୁଛେ। କାନା କରୁଛ ଧନ? ତାତା କରୁଛ? ଆଚ, ପଲି ଆଚ ଇଆଡ଼େ। ତାତା। ହଁ, ନମ ନମ କର। ଏ ମାମା, ତୁଇ ମୁଡ଼ିଆ ଗୁଟେ ମାରିଦେ ତ। ନମଟେ କରିଦେ ତ ଧନ ହେନ। କାନା କହୁଛୁ ତୁଇ ମହାପ୍ରଭୁ ମାଙ୍କୁ? ନମ କରିଦେ, ହେନ୍ତା କରି ନମ କରସନ୍। ମୁଣ୍ଡ ଢାଏ କରବା ଧନ, ମୁଣ୍ଡ ଢାଏ କରବା। ଆ ପଲିଆ, ଇଆଡ଼େ ପଲିଆ। ଆସ ନୂଆ। ହଁ, ହେନ୍ତା କରି ନମ କରସନ୍। ହଇରେ, ମୋ ଗେଲେଇ ଜାନିଛେ ରେ। ମାଇ ପାଖକେ ଯାଉଛୁ? କାଇଁ ଯାଉଛୁ ମାଇ ନିକେ? ଭାଉଜ ବନଉଛନ୍ ଚାହା। ଏଟା ଚା ଟିକେ ଟିକେ ପିଇବା। ସମସ୍ତେ ପଲାଲା ପରେ ଘର ପୁରା ଖାଲି। ଯା, ଯା, ମାଇ ପାଖକେ ଯା। ଟିକେ ଟିକେ ଚଲେଇ ଦଉଛେ ଭାଉଜନୁ, ଆର୍ ପଲେଇ ଆଉଛେ ଦୌଡ଼ି ଦୌଡ଼ି। କାନା ହେଲା, କାନା? ଦାଦା ପାଖକେ ଯା ତ ଧନ। ଆପଣମାନେ ତ ଜାନିଛନ୍ ଫ୍ରେଣ୍ଡସ୍, ନୂଆଖାଇ ବେଲେ ହେନ୍ତେ ଦୁକାନ ବଜାର ମାନେ 4-5 ଦିନ ତକ୍ ପ୍ରାୟ ବନ୍ଦ ଥିସି, କାରଣ ନୂଆଖାଇ ବେଲକେ ନ ହେଟା ଦୁକାନର ଯେନ୍ ୱାର୍କର ମାନେ, ପିଲାମାନେ ସବୁ କାମ କରୁଥିସନ୍, ସେମାନେ ବନେ ଲଙ୍ଗ୍ ଛୁଟିଟା 4, 5, 7 ଦିନ ନେଇ ଯାଏସନ୍। ତ ସେଥିର୍ ଲାଗି ବୋଲିକରି ଭାଲୁ ବେଲକେ କେନ୍ଟା, ମାନେ ଗୁଟେ ଦୁଇଟା ଦୁକାନ ଖୁଲା ରହେସି, ନାହେଲେ ହେନ୍ତେ 4-5 ଦିନ ଦୁକାନ ମାନେ ସବୁ ବନ୍ଦ ଥିସି, କିଛି ବି ଜିନିଷ୍ ନାଇଁ ମିଲେ। ତ ହେଟା ଆଜ୍ଞା ଆଜ୍ ଦାଦା କରି କରି କିନି ମାର୍କେଟ ଆଡ଼େ ଟିକେ ବୁଲି ବୁଲା ଯାଇଥିଲେ। ପିଲାମାନେ ତ ହେନ୍ତେ ଘର୍ ଭିତରେ ନାଇଁ ରହନ୍ ନା, ତ ସେମାନେ ହେଟା ବୁଲି ଯାଇଥିଲେ ଯେ ଧରିକିରି ଆଇସିଥିଲେ ସେନୁ ଚନା ଭୁଜା, ଭୁଜା ପୁଡ଼ିଆ, ଭେଲପୁରୀ ବୋଲସନ୍ କେଁ ଯେ, ହଁ, ଭୁଜାକେ। ତ ସେଟା ହେଟା ମିଲଲା ଯେ କିନି ଧରିକରି ଆଇଥିଲେ। ଆନଲା ଉତାରୁ ଏଟା ଆମେ ଖାନା ପିନା ସଭେ ବସିକିନା କରୁଥିନୁ ସନ୍ଧ୍ୟାନୁ। ତ ଭାଉଜ ଟିକେ ଖଟା, ମାନେ ଯେନ୍ ଖଟା ପାଣି ବେଶୀ ନାଇଁ ପଡ଼ିଥିସି କେଁ, ହେନ୍ତା ଭୁଜା ଖାଇବାର୍କେ ବହୁତ ପସନ୍ଦ କରସନ୍। ତ ତାକର୍ ଲାଗି ରାଗ ଆଉ ଖଟା ଦେଇକରି ଦାଦା ହେଟା ଅଲଗା ଭୁଜା ଟିକେ ଆନି ଦେଇଥିଲା। ତ ସେଟା ବସିକରି ସଭେ ମିଶିକରି ଖାଉଥିଲୁ ନ। ତ ହେଟା ଆଜ୍ଞା ଟିକେ ଚାଲିଥିଲା ତାକର ଭାଉଜର ସାଙ୍ଗେ ଟିକେ ଖେଚଡ଼ ବାଚଡ଼ ଲାଗିଥିଲେ। ଭାଉଜ ବୋଲିକରି ତାହାକୁ ସବୁବେଲେ ବୁପୁରି ଚୁପ୍ ପଡ଼ିଥିସନ୍ ବୋଲିକରି ସବୁବେଲେ ଇଏ ଖେଚଡ଼ ଲାଗୁଥିସନ୍। ତ ଆମର ମଜାକ ମସ୍ତି ଟିକେ ସନ୍ଧ୍ୟାରେ ବିଚି ଘରେ ପଲାଲି ଯେନ୍ତା ଏଇଟା। ଆମେ ମାନେ ଫେର୍ ବସିକରି କଥାବାର୍ତ୍ତା ଲାଗୁଥିଲୁ, ଖେଚଡ଼ ବାଚଡ଼ ହଉଥିଲୁ। ସକାଲରୁ ତ ମାଂସ ଫାଂସ ଅଗଲି ଯାଇଥିଲା, ବେଲେ ଆମକୁ ଟିକେ ସାଧା ରନ୍ଧା ବଢ଼ା ବି ବନେ ଟିକେ ଥିଲା, ଛତି ସୁତା ସବୁ ଅଗଲି ଯାଇଥିଲା। ତ ପନିର ଟିକେ କରମୁ ନ ପଛେ ବୋଲିକରି ଏଟା ଗପସପ ମାରୁଥିଲୁ, କଥାବାର୍ତ୍ତା ଲାଗୁଥିଲୁ। ମା ବାପା ତାକର ଏଇଟା ଯିବେ ନା ମା ଘରେ ତୀର୍ଥ ବୁଲି ଯିବାର ଅଛେ। ତ ସେଥିରେ ସେଟିଂ ବେଟିଂ କାର କାର ସାଙ୍ଗେ ଯିବେ କାଣା କଥାବାର୍ତ୍ତା ଲାଗୁଥିଲେ, ଆଉ କିଛି ଦିନ ପରେ ମା ଘରେ ପଲାବେ ବୁଲି ଯିବେ। ତ ସେଟା କଥାବାର୍ତ୍ତା ସେମାନେ ଲାଗୁଥିଲେ। ତ ଆମେ ଇଆଡ଼େ ବସିକରି ଭୁଜା ଭୁଜି ଚନାଚୁନି ହେଟା ଖାଉଥିଲୁ। ଖାଇଲା ବେଲକେ ଆଜ୍ଞା ଖାଇ ନାଇଁ ଦଉଥି, ବୁପୁରିର ମୁହଁକେ ଫୋକସ୍ କରୁଥାନ ସବୁବେଲେ, କ୍ୟାମେରାଟା ଆଜ୍ଞା ହିଁ ଧରିଥିଲେ। ତ ତାକର ମୁହଁକେ ଫୋକସ୍ କରୁଥାନ, ଖାଇ ନାଇଁ ଦଉଥି, ଖେଚଡ଼ କରୁଥିଲେ ସେ ମୁହଁ ଢାପି ଢାପିକିନା ଅଥା। ତ ଆପଣମାନେ ଆଗକେ ଯାହା ହଉଛେ ଭିଡ଼ିଓ ସେୟାର କରୁଛେ, ଆପଣମାନେ ଦେଖୁନ୍, ଆହୁରି ମଜାକ ଲାଗ୍ବା, ଆହୁରି ମସ୍ତି ଲାଗ୍ବା ଭିଡ଼ିଓଟା। ହେଲାନ ଫ୍ରେଣ୍ଡସ୍, ଇଟା ଟାଇମ୍ ଇହାଦେ 9 ବାଜିଗଲାନ। ତ ଆମର୍ ରନ୍ଧାବଢ଼ା ପ୍ରାୟ ସରିଗଲାନ। କାଣା କରୁଛ ତମେ ଦୁଇ ଲୋକ? ଏ ଆମର୍ ଟିମ୍ ନୁହେଁ ସେ, ଅଙ୍କିତ ବାବୁ। ଏଇ, ଏଇ, ଇଆଡ଼େ ଦେଖ, ଇଆଡ଼େ ଦେଖ। କାନା କରୁଛୁ? କାନା? ହେଟା କାନା? ମୋବାଇଲ ଦେଖୁଛୁ? କାଁ କରି ମୋବାଇଲ ଦେଖୁଛୁ? ନା ଦେଖ। ତୁଇ ଛୁଆ ମୋବାଇଲ ଦେଖୁଛନ୍, ମୁଇଁ ଟିକେ ଇଟା ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ତ ଚାଲୁନ୍, ଭାଉଜ ଘରେ କାଣା କାଣା ନୂଆ ନୂଆ ଆଇଟମ୍ ବନଉଛନ୍, ଦେଖମା ଆଜିକା। ମିଶ୍ର ଆଜ୍ଞା ଏଇଠି ଶୋଇକି ମୋବାଇଲ ଦେଖୁଛନ୍ତି। କ୍ରିଷ୍ଟି ମା ଖେଲୁଛେ। ବାପା ଆଉ ମା କାଣା କରଛନ୍, କାର୍ ସାଙ୍ଗେ କଥା ହଉଛନ୍? ବୈଦୁପାଲି। ଆମର୍ ନିହେ ସରିତାରେ ନୂଆଖାଇ ଜୁହାର। ଆର୍ ଭାଉଜ ବନଉଛନ୍ ରୁଟି, ଦାଦା ବନଉଛେ ପନିର ଚିଲି। ମସ୍ତ ହେଇଛେ ତ, ବାସ୍ନା ତ ମଗମଗେଇ ଯାଉଛେ। କେନ୍ତା ନାଗବା ଯେ? ନାଇଁ ଭଲ୍ ଲାଗେ। ନାଇଁ ଭଲ୍ ଲାଗେ? ନା ଭଲ୍ ଲାଗେ ବୋଇଲାନ ତ, ଖାଇଲେ ଦେଖମା। ଟିକ୍ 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 ଟିକ୍। Dear hubby, happy birthday to you. Happy birthday to you. 10 ତାରିଖ। ବାର୍ଥଡେ ବି ସୋର୍ ନାଇନ। Happy birthday. Happy birthday. ଆଗୋ, ହ୍ୟାପି ବାର୍ଥଡେ, ହ୍ୟାପି ବାର୍ଥଡେ। ମୁହଁ ଢାପି ଦେଲେ ନ, ଲାଜକୁରି ଲତା। Happy birthday. Happy birthday to you. Happy birthday ବୋ। ସୁଖା ମୁରି ଦେବେ ବାଗି ଲାଗୁଛେ ଆଜକା। ଏ ଦେଖ, ତାଙ୍କର ବାଛିକି ତାଙ୍କର କଲର୍ ନି ଛାଡ଼ବା ହେଲା, ଆମର ସବୁ ଗାଲି କଲର୍ ଛାଡ଼ବା। ବାର୍ଥଡେ ଆଜି। ଏଇ। ଏତେ ଚିନ୍ତା କରୁନ। କେ ପଡ଼ବା ଆମକୁ ବୋଲଛନ୍ ଆର୍ ଇଟା ଶୁଇ ନେଇଛନ୍। ଅଲସୁଆ। ଅଙ୍କିତ ବାବୁ, ବାହାରଲୁ ଧନ? ଆମର ଅଙ୍କିତ ଇଟା ମୁହଁ ଫୁଲେଇ କରି ବସିଛେ ବରଗଡ଼ ନାଇଁ ଯା ବୋଲି କରି। ଏ ବାବୁ, ଏ ବେଟା, ଇଆଡ଼େ ଦେଖ ତ। ଦେଖ ତ ବୋ, ଦେଖ ତ ବୋ। ଟାଟା, ମାଇକେ ଟାଟା କରିଦେ, ଟାଟା, ଟାଟା କରିଦେ। ଇଟା ଇନୁ କେନୁ ପାଇଲା ଧରିଛେ ରେ? ହେ ଭାଉଜର ପର୍ସ ନୁ ଉଠେଇ ଆନିଛେ ହେଟା, ପର୍ସରେ ଥିଲା ଯେ। ସବୁ ଜିନିଷ ଫିକୁଥିଲା। ଦାଦା ବେଗ୍ ବୁଗା ନେଲା, ଏ ତାର ବେଗରେ ଥୁଇ ଦେଇଛି। ନାଇଁ ଏକା ବୋଲୁଛେ। ଅଙ୍କିତ ଉପରୁ ତଲକେ ଉତିରବାର ନାଇଁ। ଆୟୁଷ୍ମାନ। ରହେବା ନା, ତ ଗୋଡ଼ କେନ ରଖବୁ ରେ ଦାଦା? ଇଟା ସେ ପଛେ ଘିନଲା ଗାଡ଼ି ଏ କେଁ? ହେନ୍ତା କେଁ? ତଲେ ରଖିଦିଅ, ତାକେ ଉପରେ ରଖିଦିଅ, ସଲିବା ଏଇଟା। ଇଟା ଭାଉଜ ଲି ରଖି ଦେଇଥିସୁ। ନାଇଁ, ନାଇଁ, ତାର ଜୁପିଟର। ଅଲଗାଟା ଗୁଟେ, ଦୁଇଟା ସ୍କୁଟି ରଖିଛ? ତାର ଜୁପିଟର, ତାର ଛୋଟ ସ୍କୁଟି। ନେଲା। ଏ, ଦେଖିକରି ବାବୁ। ପଇସା ଦେଇଦିଅ, ଦେଖି। ପାଏନ୍ ପୁନା ଟିକେ ପିଅ ହେ, ପାଏନ୍ ଟିକେ ଦିଅ। ପାନି ଧରି ବାବୁ, ଆଇନ ଦଉଛେ ପାନି ବୋତଲେ ର। ହେ ଡାଇନିଂ ଟେବୁଲ ଅଛି। ଏ ବେଟା, ପାଏନ୍ ଟିକେ ପିଇ ଦେ। ନେ କାନ୍, ଆମେ ଯେମୁ ଯେ ନେ କାନ୍। ଇ ବା କାଁ କରି ତୁଇ ରିସ୍ମି ହଉଛିସ୍? ଚିକେନ। ଦେ, ଚାଲ। ଚାଲ, ଖୋଲି ଯିମା, ଚାଲ। ଇସ୍, ବୁଲି ଯିବ। ଆମେ ବି ପହଞ୍ଚୁଛୁ ସିନେ। ବୁଲି ଯିମା ବେଟା। ଚାଲ, ବସ୍, ବସ୍। ଆଗାଡ଼େ ଆଉ ନି ବସବାର୍। ଏ, ଆକେ ବୋଲତେ, ନେ କାନ୍, ମୋର୍ ଭାଇ ପୁରା ନେ କାନ୍, ନେ କାନ୍। ଯିବେ ଯେ ରେ ବେଟା, ମାମା ଦାଦା ଯିବେ ଯେ। ଆଫ୍ରିକା ଯିବୁ ବୋଇଲେ। ନାଇଁ ବୋଲଛି। ନି କର ରେ, ଗୁଲଗୁଲା। ନି କନ୍ଦ ରେ, ନି କନ୍ଦ ରେ। ହଁ। ଫ୍ରେଣ୍ଡସ୍, ଇଟା ଆସିକରି ପହଞ୍ଚି ଗଲୁନ ସାଲିଭଟା ଚଣ୍ଡୀ ମନ୍ଦିର ଠାନେ ଆମେ। ଆଉ ଆଜ୍ଞା ଯାଇଛନ୍ ଭିତରକି, ମହାପ୍ରଭୁ ଦର୍ଶନ କରି ଯାଇଛନ୍। ଭାଉଜ ଘରେ ବି ତ ପଲାଲେ, ବିଚି ଘରେ ବି ତ ପଲାଲେ, ତ ଆମେ ବି ଇଟା ବଲାଙ୍ଗୀର ବାହାରି କରି ପଲେଇ ଆଇଲୁ। ଆଉ ବାଟେ ଗଲା ବେଲେ ସାଲିଭଟାର ଚଣ୍ଡୀ ମନ୍ଦିର ପଡ଼ସି, ତ ସେନ ଇଟା ଅଟକି କରି, ଆଜ୍ଞା ଯାଇଛନ୍ ଦର୍ଶନ କରି, ପ୍ରିୟାଂଶୁ ବି ଯାଉଛେ ମୋବାଇଲ ଧରିକରି, ଆପଣମାନଙ୍କୁ ଟିକେ ଭିଡ଼ିଓ ସେୟାର କରିନେମି। ଛୁଆ ଲୋକ୍ ଯେତ୍କି ଯେନ୍ତା ପାରଲା ମନ୍ଦିର୍କେ ଯାଇକରି ଭିଡ଼ିଓଟା ବନେଇକରି ହେଟା ଆନିଦେଲା। ଆଉ ମୁଇଁ ତ ଯାଇ ନାଇଁ ପାରଲି, ଦିହି ମୋର୍ ଅସୁବିଧା। ତ ହେଟା ବାବୁ ବନେଇକିନା, ପ୍ରିୟାଂଶୁ ବନେଇକିନା ଭିଡ଼ିଓଟାକୁ ଆଇନ୍ ନେଲା। ତେହେରୁ ଏଇଟା ପଲେଇ ଆଇଲୁ ଲୋଇସିଙ୍ଗାକେ। ଲୋଇସିଙ୍ଗାକେ ଆସ୍ଲା ପରେ କିନି ପେଟ୍ରୋଲ ଟାଙ୍କି ଏତେ ଭିଡ଼ କେଁ ଫ୍ରେଣ୍ଡସ୍, କାରଣ ତ ନୂଆଖାଇ ଲାଗି ପେଟ୍ରୋଲ ଟାଙ୍କି ମାନେ ବି ବନ୍ଦ ଥିସି। ତ ଆମେ ଗଲା ଦିନ ତ ପେଟ୍ରୋଲ ଖୁଜି ଖୁଜି ଅଥା, କାହିଁ ବି ଆମକୁ ପେଟ୍ରୋଲ ନାଇଁ ମିଲଲା। କେନ୍ତା ଏକା ଆସି ମିକ୍ କେନ୍ତା ଡାପି ଆନୁଛେ ଦେଖ ଇଆଡୁ ଇଟା। ଶଙ୍କର ଭୁଜିରେ ଭଲ୍ ଟିଫିନ୍ ଖୁଜି ଖୁଜି ଅଥା ଫ୍ରେଣ୍ଡସ୍, କାହିଁ ନି ମିଲବାର୍। ଇଟା ଟିକେ ନି ମିଲବାର୍ ବୋଲେ ସେ ଗହମ ବରା ବୁରି ହେନ୍ତାଟା ମାନେ ମିଲୁଛେ। ହେଟା ତ ଭଲ୍ ନି ଲାଗେ ଖାଇବାର୍ କେ। ମତେ ବି ଭଲ୍ ନାଇଁ ଲାଗେ। I don't like it. ହେନ୍ତା। Yes. ବ୍ରିଜରେ କେତେ ପାଣି ଯାଉଛେ ଦେଖମା ଯାଉଁ। ଭରିକିନା ଅଛେ ବାକି ଯେ କମ୍ ନାଇଁ ରେ, ନଦୀ ଭରିକିରି ଅଛେ। ଆର ଥର ଦେଖିଥିଲ ବ୍ରିଜ ଟିପି ଟିପି ତ। କେତେ ପାଣି ଦେଖ। ଏଡ଼େ ବଡ଼ ନଦୀ ଭରି ଯାଉଛେ, ଆର୍ କେତେ ପାଏନ୍ ଯିବା। ଭାଗେ ଭାଗେ ନି ସିଡେ। ବର୍ଷା ଲାଗି। ନିନି ଶୁଇ ପଡଲା, ଦେଖି ଦିଦା। ପୁରା ବ୍ରିଜ ଟିପି ତକ୍ ପଳେଇ ଯାଉଥିଲା ପାଣି। ମହାନଦୀ। ମହାନଦୀ କି ସିଆଡ଼େ ସମ୍ବଲପୁର ଆଡ଼େ କି ସୋନପୁର ଆଡ଼େ? ସୋନପୁର ଆଡ଼େ ହୋ। ହଁ, ସୋନପୁର ଆଡ଼େ। ମହାନଦୀ ଦେଖିଥିଲ? ଗୋଡ଼କେ ପହଞ୍ଚି ଯିବା ପରେ ପାଏନ୍। ଦେଖିଦିଏ ପୁରା। କି ଭଲ୍ କରି ଟିଫିନ୍ ଟିକେ ବି କାହିଁ ନାଇଁ ମିଲୁଥାଇ। ଯେନ ଦେଖିଲେ ପକୁଡ଼ି ନା ହେଲେ ଗହମ ବରା, ତ ହେନ୍ତାଟା ଖାଇବାର୍ କେ ଭଲ୍ ନାଇଁ ଲାଗେ। ତ ଲୁଇସିଙ୍ଗା ପାଖେ ହେଟା ଗୁଟେ ଠାନେ ଥିଲା ଯେ ସିଙ୍ଗଡ଼ା ମାନେ ଅତି କେନ୍ତା ଦିଶି ଯାଉଥିଲା। ତ ଖାଏମା କାଁ ବୋଲିକରି କହେଲେ ଆଜ୍ଞା ଯେ ମୁଇଁ ବୋଇଲି ନାଇଁ, ନାଇଁ, ନି ଖାଉଁ, ଯାଉଁ। ଶଙ୍କରପୁଜି ଠାନେ ତ ଏବେ ବଢ଼ିଆ ବଢ଼ିଆ ନୂଆ ନୂଆ ଦୁକାନ ଖୁଲା ହେଲାନ। ତ ହେନ ଟିକେ ଦେଖମା ଯୋଉ କାଣା କାଣା ମିଲୁଛେ ବୋଲିକରି। ଆର୍ ଆଜ୍ଞା ମିଟିଂରେ ଥିଲେ, ତ ମିଟିଂ ସାରିଲା ବେଲକେ ତାହାକୁ ଡେରି ହେଇଗଲା। ଆମକୁ ଖାଉନ୍ ଖାଉନ୍ କେନ୍ ଟିଫିନ୍ ଖାଉନ୍ ଖାଉନ୍ 11, 11:30 ଗଣେ ହେଇଗଲା। ତ ହେଥିର୍ ଲାଗି ଡେରି ହେଇଥିଲାନ ବୋଲିକରି ବି ଟିଫିନ୍ ନାଇଁ ମିଲୁଥାଇ। ଫିର୍ ବି ଇଟା ଆସ୍ଲୁ ଶଙ୍କରପୁଜି ଠାନେ, ଆସ୍ଲା କି କିନି ଭଲ୍ ଭଲ୍ ଟିଫିନ୍ ମାନେ ସବୁ ଥିଲା, ସିଙ୍ଗଡ଼ା ବରା, ବିରି ବରା, ଚାଉଲ୍ ବରା। ତ ଇଟା ଆନିଦେଲେ ଆଜ୍ଞା ମୋର୍ ପସନ୍ଦ, ମୋର୍ ଫେଭରାଇଟ୍ର ଚାଉଲ୍ ବରା। ତ ମୁଇଁ ଖାଉଥିଲି ହେଟା ଚାଉଲ୍ ବରା। ତ ସେଥିର୍ ଭିଡ଼ିଓ ଟିକେ ଆପଣମାନଙ୍କର ସାଙ୍ଗେ ସେୟାର କଲି। ଆଉ ପ୍ରିୟାଂଶୁ ବିରି ବରା ସିଙ୍ଗଡ଼ା ଖାଏଲା। ତ ସେଥିର୍ ବି ଭିଡ଼ିଓ ଟିକେ ଆପଣମାନଙ୍କୁ ଏଇଟା ଦେଖେଇଦେଲି। ତେହେରୁ ତ୍ରିଷ୍ଟି ଆମେ ଖାଇଲା ବେଲକେ କିନି ଶୁଇ ପଡ଼ିଥିଲା। ତ ଟିକେ ବାଟକି ଆଗକେ ଆସ୍ଲା ବେଲକେ ଫୋନ୍ ରିଙ୍ଗ ହେଲା, ରିଙ୍ଗ ହେଲା, ଏନ୍ତା ତ୍ରିଷ୍ଟି ଉଠି ପଡ଼ଲା। ଉଠଲା କି ତାହାକେ ଚଷମାଟା ପିନ୍ଧିଦେଲା କି କିନି ବୁପ୍ରେ ଚଷମା ପିନ୍ଧିଦେଲା, ତ ଦେଖୁନ୍ କେତେ ଖୁସ୍ ହେଇ। ଦେ, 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 କାଁ କଲା? ଦେ, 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 କାଁ କଲା ତତେ? ଦେ, ଦେ, ଦେ। ହେଇଗଲାନ ଫ୍ରେଣ୍ଡ, ସନ୍ଧ୍ୟା ଟାଇମ୍ ଇଟା, ଘରକେ ଆଇଲୁ। ସକାଲୁ ରନ୍ଧା ବଢ଼ା, ଖାନା ପିନା, ମଜା ଧୁଆ ରେତା କରୁନ୍ କରୁନ୍ ଟାଇମ୍ ନାଇଁ ପାରଲା ଭିଡ଼ିଓ ବନାବାର୍ କେ। ଆଉ ଘରକେ ଆସ୍ଲା କେ ତ 11:30, ଆଜ୍ଞାକର ମିଟିଂ ଥିଲା, ମିଟିଂ ବାଟେ କଲେ 11:30, 12 ବାଜିଗଲା। ତ ହେତ୍କି ବେଲେ ଆସିକରି ଜଲ୍ଦି ଜଲ୍ଦି ଫେର୍ ରନ୍ଧା ବଢ଼ା କଲୁ, ଭାତ ଦାଲ୍ ତରକାରୀ ଟିକେ ଖାଲି କରିଦେଲି, ଲେମ୍ବୁ ଲୁମ୍ବା ଧରିକରି ଖାଇଦେଲୁନ। ତ ଭିଡ଼ିଓ କିଛି ବି ନାଇଁ ବନେଇ, ବାର୍ଥଡେଟା ହେନ୍ତେ ହିଁ ପଲେଇଗଲାନ। ଇହାଦେ ସନ୍ଧ୍ୟାରେ ଯାଇଥିଲେ, ମାନେ କେକ୍ ଆଜ୍ଞାକର ପସନ୍ଦ ନାଇଁ ଟୋଟାଲି, ସେ ନାଇଁ ଖାନ୍ ବିଲକୁଲ। ତ ହେଟା ଛୁଆମାନଙ୍କର୍ ଲାଗି ହେଲେ କେକ୍ଟେ ଧରିକରି ଆଇମି ଆଉ କେକ୍ କଟାକୁଟି କର୍ମା ବୋଲିକିନା କହିଥିଲି। ତାହାକୁ ଦେଖିଲେ ଖୁଜିଲେ ଯେ ଆଜି ହେଲେ ମିଲବା କେଁ, ସବୁ ଦୁକାନ ବଜାର ବନ୍ଦ ଅଛେ, କିଛି ବି ନାଇଁ ମିଲବାର୍, ମାର୍କେଟର ସବୁ ଦୁକାନ ବନ୍ଦ ଅଛେ ବୋଲିକିନା କହିଲେ। ତ ହେଟା ପ୍ରିୟାଂଶୁ ବେଲା ମିଠା ଆନିଦେବ ବୋଲିକିନା କହେଲା, ସେ ମିଠା ବି ନାଇଁ ପାଇଲେ। ମତେ ତୁଇ କାଣା ଖାଇବୁ ବୋଲିକିରି କହିଲେ, ନାଇଁ ଖାଏ କିଛି ବୋଲିକିନା କହିଲେ ଯେ ଗୁପଚୁପ୍ ଟିକେ ଦେଖୁଛେଁ ନେଇଦେମି ବୋଲିକିନା କହିଲେ। ଗୁପଚୁପ୍ ବାଲା ବି ପରେ କେନ୍ କେନୁ ବନ୍ଦ ଅଛେ, ନାଇଁ ମିଲବାର୍ କିଛି ବି ମାର୍କେଟରେ। ନୂଆଖାଇ ବେଲେ ଟିକେ ଦୁକାନ ବଜାର ସବୁ 7-8 ଦିନ ଖଣ୍ଡେ ବନ୍ଦ ନାଇଁ ରହେସି କେଁ, ସମସ୍ତେ ତ ଘର୍ ମାନକୁ ଯାଏସନ୍। ତ ହେନ୍ତିର୍ ଲାଗି ଦୁକାନ ବଜାର ସବୁ ବନ୍ଦ ଅଛେ ବୋ, କେନ୍ତା କର୍ମା ବୋଲିକିନା କହିଲେ। ଓଗୋ, ମୋ ଲାଡୁ ଛୁଆ, ମୋ ଗେଲି ଛୁଆ, ମୋ ମାମା ଛୁଆ। ତ ଦେଖୁନ୍ ଫ୍ରେଣ୍ଡସ୍, କାଣା କାଣା ଯଦି ଆନବେ ବୋଲେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ବାର୍ଥଡେଟା କେନ୍ତା ଯାଉଛେ, ବୋଧେ ସାଦା ସିମ୍ପଲରେ କିଛି ନାଇଁ ହେଇକରି ଯିବା ବାଗି ଲାଗୁଛେ। କେଁ କର୍ମା, ଭାଗ୍ୟ ଖରାପ। ଓ ଏ ମାମା, ବାପାର ହ୍ୟାପି ବାର୍ଥଡେ କର୍ମା ଧନ, ବାପାର ହ୍ୟାପି ବାର୍ଥଡେ କର୍ମା ଆଜି, ହ୍ୟାପି ବାର୍ଥଡେ କର୍ମା, କାନା କର୍ମା, କାନା କର୍ମା, କେ ଜାନି ଛୁଆ ଲୋକ୍ ବୁପ୍ରେ। କେତେ ଖୁଜା ଖୁଜି କଲା ପରେ ଯେ କେନ୍ତା କରି ଗୁପଚୁପ୍ ଟିକେ ମିଲଲା। ତ ଏଇଟା ଗୁପଚୁପ୍ ଟିକେ ଧରିକରି ଆଇଲେ, ତାର୍ ସାଙ୍ଗେ ଜଲେବି ଟିକେ ଆନିଥିଲେ, ଆଉ ମୁଇଁ ଘରେ ବନେଇଥିଲି ରୁଟି, ଆଲୁ ଚନା ତରକାରୀ। ହେନ୍ତା ହେଇକରି ରାତିନ ଖାନା ପିନା ଆମର୍ ହେଇଗଲା। ଆଉ ନୂଆଖାଇ ଦିନ ଆନିଥିଲେ ଏଇଟା ମିଠା, କାଣା ମିଠା ବୋଇଲେ ଯେ ବୋ, ଏଇଟା ଟିକେ ମୁଇଁ ପାସରି ଦଉଛେ। ଆଉ ବୁନ୍ଦି ବୁନ୍ଦା ପ୍ରିୟାଂଶୁ ଯେନ୍ ଗଣେଶ ପୂଜା କରି ଯାଇଥିଲା, ସେଥିର ବୁନ୍ଦି ଟିକେ ଏଇଟା ଆନିଥିଲା। ତ ସେ ସବୁ ମିଶିକି ରାତିରେ ଖାଇ ଖୁଆ ଦେଲୁ। ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଏତ୍କି ହିଁ ଥିଲା। ଆଶା କରୁଛେ ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗବା, ଲାଇକ୍ କରବାର୍ କେ ବିଲକୁଲ ନାଇଁ ଭୁଲବେ, ଆଉ ନିଜର ପାଖ ପଡ଼ୋଶୀରେ ସେୟାର କରବାର୍ କେ ବି ନାଇଁ ଭୁଲବେ। ତ ଆଜିର ଲାଗି ରହିଲି ଫ୍ରେଣ୍ଡସ୍, କାଲକେ ଫେର୍ ନୂଆଟେ ଭିଡ଼ିଓ ନେଇକରି ମୁଇଁ ସୁଚି ଆପଣମାନଙ୍କ ସାମ୍ନାକେ ଆଇମି।